ଆକାଶବାଣୀ ସମ୍ବଲପୁର। ଜୁହାର। ଆଞ୍ଚଲିକ ଖବର ପଢୁଛନ୍ ବନ୍ଦିତା ମିଶ୍ର। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦିଙ୍କର ଜନମଦିନ ଅବସରେ ରାଜ୍ୟ ଜଙ୍ଗଲ, ପରିବେଶ ଆର୍ ଜଳବାୟୁ ପରିବର୍ତ୍ତନ ବିଭାଗ ତରଫୁ ଆଏବା 17 ତାରିଖ ରାଇଜେ 75 ଲାଖ ଗଛ୍ ଜଗାଯିବା। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ "ଏକ ପେଡ଼ ମା କେ ନାମ"ର 2 ନମ୍ବର ଖେପେ ମା'ମାନକୁ ସମ୍ମାନ ଜନେଇକରି ଗୁଟେ ଲେଖା ଗଛ୍ ଲଗାବାର୍‌କେ ରାଜ୍ୟବାସୀଙ୍କୁ ଆହ୍ୱାନ ଦେଇଛନ୍। ଗଛ୍ ଜଗେଇକରି ତାର୍ ସାଙ୍ଗେ ଗୁଟେ ସେଲ୍ଫି ମେରି ଲାଇଫ୍ ପୋର୍ଟାଲ ଥି ଅପଲୋଡ କରବାର୍‌କେ ସାଧାରଣ ଲୋକକୁ ଆହ୍ୱାନ ଦିଆଯାଇଛେ। ମଧ୍ୟସ୍ଥତା ଜରିଏ ଭିନ୍ ଭିନ୍ ମକଦ୍ଦମାର ସମାଧାନ ଲାଗି ଆଏବା 28 ତାରିଖ ଭୁବନେଶ୍ୱରନ 2 ନମ୍ବର ଜାତୀୟ ମେଡିଏସନ କର୍ମଶାଳା ହେବା। କର୍ମଶାଳାଥି ସୁପ୍ରିମକୋର୍ଟର ପ୍ରଧାନ ବିଚାରପତି ଜଷ୍ଟିସ ବି.ଆର୍. ଗବାଇଙ୍କର ସହିତ ଭିନ୍ ଭିନ୍ ରାଜ୍ୟର ମୁଖ୍ୟ ବିଚାରପତି, ବିଚାରପତି, ଆଡଭୋକେଟ ଜେନେରାଲ, ଆଇନ ବିଭାଗ ସଚିବଙ୍କର ସହିତ ଭିନ୍ ଭିନ୍ ଅନୁଷ୍ଠାନର ପ୍ରତିନିଧିମାନେ ଯୋଗ ଦେବାର କାର୍ଯ୍ୟକ୍ରମ ରହିଛି। କର୍ମଶାଳାର ସଫଳ ଆୟୋଜନ ଲାଗି ଗଲାକାଲି ଆଇନ ମନ୍ତ୍ରୀ ପୃଥ୍ୱୀରାଜ ହରିଚନ୍ଦନଙ୍କର ଅଧ୍ୟକ୍ଷତାଥି ଗୁଟେ ଉଚ୍ଚସ୍ତରୀୟ ବୈଠକ ହେଇଯାଇଛେ। ସମ୍ବଲପୁର ବିଶ୍ୱବିଦ୍ୟାଳୟର 35 ନମ୍ବର ଆର୍ ଭିସୁଟ୍‌ର 16 ନମ୍ବର ସମାବର୍ତ୍ତନ ଉତ୍ସବ ଆଏଜ୍ ପାଳନ କରାଯିବା। କାର୍ଯ୍ୟକ୍ରମଥି ଯୋଗ ଦେବାର ଲାଗି କୁଳାଧିପତି ଆଉ ରାଜ୍ୟପାଳ ଡକ୍ଟର ହରିବାବୁ କମ୍ଭମପାଟି ଯୋଗ ଦେବେ। ସକାଲେ ସମ୍ବଲପୁର ବିଶ୍ୱବିଦ୍ୟାଳୟର ଉପରବେଲାର ଭିସୁଟ୍‌ନ ସମାବର୍ତ୍ତନ ଉତ୍ସବ ହେବା। କାର୍ଯ୍ୟକ୍ରମଥି କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ, ପଞ୍ଚାୟତି ରାଜ ମନ୍ତ୍ରୀ ରବିନାରାୟଣ ନାୟକ, ଉଚ୍ଚଶିକ୍ଷା ମନ୍ତ୍ରୀ ସୂର୍ଯ୍ୟବଂଶୀ ସୂରଜ, ଦକ୍ଷତା ବିକାଶ ମନ୍ତ୍ରୀ ସମ୍ପତ ଚରଣ ସ୍ୱାଇଁ ଆର୍ ସମ୍ବଲପୁର ବିଧାୟକ ଜୟନାରାୟଣ ମିଶ୍ର ପ୍ରମୁଖ ଅତିଥି ଭାବେ ଯୋଗ ଦେବେ। ଭୁବନେଶ୍ୱରଠାନେ ଆଏବା ସୋମବାର ହେବାର୍‌କେ ଥିବାର ମୁଖ୍ୟମନ୍ତ୍ରୀଙ୍କର ଜନ ଅଭିଯୋଗ ଶୁଣାନି ଅନିବାର୍ଯ୍ୟ କାରଣ ଲାଗି ନାଇଁ ହୁଏ। ଆଏବା ଶୁଣାନି ତାରିଖ ଗଣମାଧ୍ୟମ ଜରିଏ ଲୋକକୁ ଜନେଇ ଦିଆଯିବା ବୋଲି ସାଧାରଣ ପ୍ରଶାସନ ଆର୍ ସାଧାରଣ ଅଭିଯୋଗ ବିଭାଗ ତରଫୁ ସୂଚନା ଦିଆଯାଇଛି। ସମ୍ବଲପୁର Chamber of Commerce and Industry ତରଫୁ ସହରର ତପସ୍ୱିନୀ ପ୍ରେକ୍ଷାଳୟଠାନେ ଜିଏସଟି ସଂସ୍କାର 2025 ସମ୍ମିଳନୀର ଆୟୋଜନ କରାଯାଇଛେ। "ଆଏବା ପିଢ଼ିର ଜିଏସଟି ଆପଣଙ୍କର ଲାଗି" ଶୀର୍ଷକଥି ହେଇଥିବାର ସମ୍ମିଳନୀଥି ମୁଖ୍ୟ ଅତିଥି ଭାବେ କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ ଯୋଗ ଦେଇକରି ଜିଏସଟି ସଂସ୍କାର ଉତରୁ ବହୁତଟେ କ୍ଷେତ୍ରଥି ଦର କମବାର ସହିତ ପରିବର୍ତ୍ତନ ଆଉ ଅଭିବୃଦ୍ଧି ହେବା ବୋଲି କହିଛନ୍। 2017 ମସିହାନୁ ଜିଏସଟି ଲାଗୁ ହେବାର ଉତରୁ ବଛରକ 7 ଲାଖ କୋଟି ଟ୍ୟାକ୍ସ ଆସୁଥିବାର ବେଲେ ଇହାଦେ ସେଟା ବଢ଼ିକରି 22 ଲାଖ କୋଟି ଟଙ୍କାଥି ପହଞ୍ଚିଛେ ବୋଲି ମନ୍ତ୍ରୀ ଶ୍ରୀ ପ୍ରଧାନ କହିଛନ୍। ଆଜି ଅନେକ ପ୍ରଗତି ହଉଛି, ତାକୁ ଦେଖିକି ଲୋକମାନଙ୍କର ଅପେକ୍ଷାକୁ ପୂରା କରିକି ଜିଏସଟିରେ ସଂସ୍କାର ଅଣାଗଲା। ୟା ଦ୍ୱାରା ମୋଟାମୋଟି ବୁଝିବା ପାଇଁ ଗଲେ ଲୋକଙ୍କ ପକେଟକୁ ଅଧିକା ପଇସା ଯିବ, କୃଷି ଉପକରଣର ଦାମ କମିବ, ସାରର ଦାମ କମିବ, ନିତ୍ୟ ବ୍ୟବହାର୍ଯ୍ୟ ଖାଦ୍ୟ ସାମଗ୍ରୀର ଦାମ କମିବ। କର୍ଣ୍ଣାଟକର ବେଙ୍ଗାଲୁରୁଠାନେ ହେଇଥିବାର 11 ନମ୍ବର ରାଜ୍ୟ ଗୋଷ୍ଠୀ ସଂସଦୀୟ ସଂଘ ଭାରତୀୟ ଆଞ୍ଚଲିକ ସମ୍ମିଳନୀଥି ବାଚସ୍ପତି ସୁରମା ପାଢ଼ୀ ଯୋଗ ଦେଇକରି ବିଧାନସଭା ଗୃହନ ବିତର୍କ ଆଉର ଆଲୋଚନା ସାଧାରଣ ଲୋକଙ୍କର ଆସ୍ଥା ଆର୍ ବିଶ୍ୱାସ ଭାଜନଥି ସହାୟକ ଶୀର୍ଷକ ଆଲୋଚନାଥି ଭାଗ ନେଇକରି ନିଜର ବକ୍ତବ୍ୟ ଉପସ୍ଥାପନ କରିଛନ୍। ଗଲା 11 ତାରିଖନୁ ମୂଲ ହେଇଥିବାର ଇ ସମ୍ମିଳନୀଥି ଲୋକସଭା ବାଚସ୍ପତି ଓମ୍ ବିର୍ଲା ଅଧ୍ୟକ୍ଷତା କରବାର ସହିତ ପାଞ୍ଚଟା ରାଜ୍ୟର ବାଚସ୍ପତିଙ୍କୁ ମନୋନୀତ କରିଥିଲେ। ସେଥିର୍ ଭିତରୁ ଓଡ଼ିଶାର ବାଚସ୍ପତି ଶ୍ରୀମତୀ ପାଢ଼ୀ ଠାନ୍ ପାଇବାରଟା ରାଜ୍ୟ ଲାଗି ଗୌରବର ବିଷୟ ଆଏ। ରାଜ୍ୟ ସରକାରଙ୍କର ଗୃହ ନିର୍ମାଣ ଆର୍ ନଗର ଉନ୍ନୟନ ବିଭାଗ ସବୁ ସହରାଞ୍ଚଳ ସ୍ଥାନୀୟ ସଂସ୍ଥା ୟୁଏଲବିମାନକୁ ସ୍ୱଚ୍ଛୋତ୍ସବ ଭାବନା ସହିତ ଆଏବା 17 ତାରିଖନୁ ଅକ୍ଟୋବର 2 ତାରିଖ 15 ଦିନ ତକ୍ ସ୍ୱଚ୍ଛତା ହିଁ ସେବା 2025 ଅଭିଯାନକେ ସକ୍ରିୟ ଭାବେ ପାଳନ କରବାର୍‌କେ ନିର୍ଦ୍ଦେଶ ଦେଇଛେ। 17 ତାରିଖନୁ ଏ ଅଭିଯାନ ସାରା ଦେଶେ ମୂଲ ହେଇକରି ନାଗରିକ ଅଂଶଗ୍ରହଣକେ ତହକାବାର ଲାଗି ବହୁତଟେ କାର୍ଯ୍ୟକ୍ରମ କରାଯିବା। ଇ ଅଭିଯାନଥି ସେପ୍ଟେମ୍ବର 25 ସକାଲର 8 ବଜେ "ଏକ ଦିନ, ଏକ ଘଣ୍ଟା, ଏକ ସାଥ" କାର୍ଯ୍ୟକ୍ରମ ଜରିଏ ସାରା ଦେଶେ ନାଗରିକମାନକୁ 1 ଘଣ୍ଟା ଶ୍ରମଦାନ କରବାକେ ପଡ଼ବା। ପ୍ରଧାନମନ୍ତ୍ରୀ କିଷାନ ସମ୍ମାନ ନିଧି ଯୋଜନାନୁ ବାଦ୍ ପଡ଼ିଥିବାର ଚାଷୀମାନଙ୍କର ଇ-କେୱାଇସି ସମିଆକେ ରାଜ୍ୟ ସରକାର ଆଉ 6 ମାସ ବଢ଼େଇଛନ୍। ଗଲା 8 ତାରିଖ ଇ ସମିଆ ଶେଷ ହେଇଥିବାର ବେଲେ ଇତାକେ ଆଉ 6 ମାସ ବଢ଼ାଯାଇଛେ। ସେନ୍ତା ସିଏମ୍ କିଷାନ ପାଉଥିବାର ହିତାଧିକାରୀ ପିଏମ୍ କିଷାନଥି କେୱାଇସି ଅପଡେଟ୍ କରିକରି ସାମିଲ ହେଇପାରବେ। ଆଏବା 14 ତାରିଖ ରବିବାର ଦିନୁ ସମ୍ବଲପୁରର ମା ସମଲେଶ୍ୱରୀଙ୍କର ପୀଠନ ଷୋଡ଼ଶ ଉପଚାର ପୂଜା ମୂଲ ହେବା। 21 ତାରିଖ ଦିନ ମହାଲୟା ଅବସରେ ମା ସମଲେଶ୍ୱରୀ ଧବଲମୁଖୀ ବେଶଥି ଭକ୍ତମାନକୁ ଦର୍ଶନ ଦେବେ। 22 ତାରିଖନୁ ମନ୍ଦିରନ ନବରାତ୍ରି ପୂଜାର ମୂଲ ହେବା। ପଶ୍ଚିମ କେନ୍ଦ୍ରୀୟ ଇଲାକା ଆର୍ ତାର୍ ପାଖର ଉତ୍ତର ପଶ୍ଚିମ ବଙ୍ଗୋପସାଗରନ ଉତ୍ତର ଆନ୍ଧ୍ରପ୍ରଦେଶ ଆର୍ ଦକ୍ଷିଣ ଓଡ଼ିଶାର ସମୁଦ୍ର ଖଣିନ ଗୁଟେ ଲଘୁଚାପ କ୍ଷେତ୍ର ବନିଛେ। ଇତାର ପ୍ରଭାବ ଥି ରାଜ୍ୟର ଭିନ୍ ଭିନ୍ ଜାଗାନ ବର୍ଷା ହେବାର ସମ୍ଭାବନା ରହିଛେ। ଭୁବନେଶ୍ୱର ଆଞ୍ଚଳିକ ପାଣିପାଗ ବିଜ୍ଞାନ କେନ୍ଦ୍ରର ସୂଚନା ଅନୁସାରେ ଆଏବା 24 ଘଣ୍ଟା ଭିତରେ ଘଡ଼ଘଡ଼ି ସହିତ ବର୍ଷା ହେବାର ସମ୍ଭାବନା ଅଛେ। ଏଛିନିର ଆଞ୍ଚଲିକ ଖବର ଇନ ଶେଷ ହେଲା। ଆର ବେଲର ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକରି 2 ମିନିଟ୍ ଥି। ଜୁହାର।